ଜୁହାର, ଜୟ ହିନ୍ଦ। ଆଜ୍ଞା, ଆମର୍ ପଶ୍ଚିମ ଓଡ଼ିଶାରେ କେତେଟା ଝାଟିକୁଟି କଲାକାର ମାନେ ଅଛନ୍, ଯେନ୍ ମାନେ କି କିଛି ରାଜନୈତିକ ଦଲ୍ ଆଉ କିଛି ନେତା ମନ୍ତ୍ରୀ ମାନକର୍ ଚାଟୁକାରିତା କାମ କରୁଛନ୍। ତ ମୁଇଁ ସେମାନକୁ ପଚରାବାର୍ କେ ଚାହୁଁଛେଁ, ଯେନ୍ ରାଜନୈତିକ ଦଲ୍ ଥାଇ କରି, ଯେନ୍ ନେତା ମନ୍ତ୍ରୀ ମାନେ ଥାଇ କରି ବି ଆଜି ତକ୍ ଆମର୍ ପଶ୍ଚିମ ଓଡ଼ିଶା ଅବହେଲିତ ଅଛେ, ଆଜି ତକ୍ ଆମର୍ ପଶ୍ଚିମ ଓଡ଼ିଶା ଶୋଷିତ ଅଛେ। ଇନ ସ୍କୁଲ କଲେଜ ତ ଅଛେ, କିନ୍ତୁ ସେ ସ୍କୁଲ କଲେଜ ଭିତରେ କେନ୍ସି ଶିକ୍ଷକ ନାଇଁନ। ଇନ ହସ୍ପିଟାଲ ତ ଅଛେ, କିନ୍ତୁ ସେ ହସ୍ପିଟାଲ ଭିତରେ ଡାକ୍ତର ନାଇଁନ। ଇନ ଚାଷୀ ଚାଷ ତ କରୁଛନ୍, କିନ୍ତୁ ତାଙ୍କର୍ ଫସଲ କେ ଭଲ୍ ଦାମରେ ବିକ୍ରି କରି ନାଇଁ ପାରବାର୍। ଇନ ଲୋକମାନେ ବେରୋଜଗାରୀ ଅଛନ୍, ଭାତ ମୁଠେ ଖାଇବାର୍ ଲାଗି ବାହାର ରାଜ୍ୟ କେ ଦାଦନ ଖଟି ଯାଉଛନ୍। ତ ଏନ୍ତା ଏନ୍ତା ସମସ୍ୟା, ଏନ୍ତା ଏନ୍ତା ପରିସ୍ଥିତି ଥାଇ କରି ବି ଯେନ୍ ନେତା ମନ୍ତ୍ରୀ ମାନେ, ଯେନ୍ ରାଜନୈତିକ ଦଲ୍ ମାନେ ବୁଝି ନାଇଁ ପାରବାର୍, ତାଙ୍କର୍ ସମସ୍ୟା କେ ସମାଧାନ ନାଇଁ କରି ପାରବାର୍, ତ ସେହି ରାଜନୈତିକ ଦଲ୍, ସେହି ନେତା ମନ୍ତ୍ରୀ ମାନକର୍ ଚାଟୁକାରିତା କେଁଥିର୍ ଲାଗି କରୁଛନ୍ ଆମର୍ ପଶ୍ଚିମ ଓଡ଼ିଶାର ଝାଟିକୁଟି କଲାକାର ମାନେ? ଯେନ୍ ମାନକୁ କିରା ହେଲା କୁକୁରଟେ ନାଇଁ ପଚରୁଥି, ସେ ମାନକୁ ଆମର୍ ପଶ୍ଚିମ ଓଡ଼ିଶାର ଲୋକ୍ ଏତେ ସପୋର୍ଟ କରିକିନା, ଏତେ ଭଲ୍ ପାଇବା ଦେଇକରି ଆଜି ଯେନ୍ ଗୁଟେ ଗୁଟେ ବଡ଼ ବଡ଼ କଲାକାର କରିଛନ୍, ଆଜି ଯେନ୍ ପଶ୍ଚିମ ଓଡ଼ିଶାରେ ଗୁଟେ ମହାନ କଲାକାର ଭାବେ ପରିଗଣିତ ହେସନ୍, ତ ସେହି କଲାକାର ମାନେ କାଏଁଥିର୍ ଲାଗି ସେମାନକୁ ଭୁଲି ଯାଉଛନ୍? ଯେନ୍ କଲାକାର ମାନକୁ ଆମର୍ ପଶ୍ଚିମ ଓଡ଼ିଶାର ଲୋକେ ଏତେ ଭଲ୍ ପାଇବା ଦେଇଛନ୍, ଏତେ ସପୋର୍ଟ କରିଛନ୍ ଆଉ ବଡ଼ ବଡ଼ କଲାକାରଟେ କଲେ, ତ ସେଇମାନକୁ କେନ୍ତା ଆପଣ ମାନେ ଭୁଲି ଯାଉଛନ୍? ମାଇ ଡିୟର ଝାଟିକୁଟି କଲାକାର ମାନେ, ଆପଣକୁ ମୁଇଁ ପଚରାବାର୍ କେ ଚାହୁଁଛେ, ଆମର୍ ପଶ୍ଚିମ ଓଡ଼ିଶାରେ ଯେନ୍ ସମସ୍ୟା ମାନେ ଅଛେ, ଆମର୍ ପଶ୍ଚିମ ଓଡ଼ିଶା ଯେନ୍ ପରିସ୍ଥିତିରେ ଅଛେ, ଆମର୍ ପଶ୍ଚିମ ଓଡ଼ିଶାରେ ଯେନ୍ ଲୋକ୍ ମାନେ ଏତେ କଠିନ ପରିଶ୍ରମ କରିକିନା ଜୀବନ ଯାପନ କରୁଛନ୍, ତ ସେଟାକେ ନେଇକରି ଆପଣ କେବେ ଭିଡିଓ ମାଧ୍ୟମରେ ଦେଖେଇଛନ୍ କେଁ? ସେ ସମସ୍ୟା ମାନକୁ ନେଇକରି, ସେ ପରିସ୍ଥିତିକେ ନେଇକରି କେବେ ଆପଣ ଭିଡିଓଟେ ବନେଇଛନ୍ କେଁ? କିନ୍ତୁ ଏବେ ନିର୍ବାଚନ ଆଏଲା କେଁ କିଛି ରାଜନୈତିକ ଦଲ୍ ଆଡ଼ୁ ପଇସା ଆନିକରି, କିଛି ନେତା ମନ୍ତ୍ରୀଙ୍କର ନୁ ପଇସା ଆନିକରି ତାହାଙ୍କର ଚାଟୁକାରିତା କାମ କରୁଛନ୍। କିନ୍ତୁ ସେହି ନେତା ମନ୍ତ୍ରୀ ମାନଙ୍କର ବିରୋଧରେ, ସେହି ରାଜନୈତିକ ଦଲର ବିରୋଧରେ କେବେ କାଣା ଭିଡିଓ ବନେଇକରି କହିଛନ୍ ଯେ ନାଇଁ, ଆମର୍ ପଶ୍ଚିମ ଓଡ଼ିଶାରେ ଏନ୍ତି ଏନ୍ତି ପରିସ୍ଥିତି ଏ, ଏନ୍ତି ଏନ୍ତି ସମସ୍ୟା ଅଛେ, ଏନ୍ତି ଏନ୍ତି କଠିନ ପରିଶ୍ରମ କରିକିନା ଆମର୍ ପଶ୍ଚିମ ଓଡ଼ିଶାର ଲୋକ୍ ଜୀବନ ଯାପନ କରୁଛନ୍ ବୋଲିକରି କେବେ ଆପଣଙ୍କର ଭିଡିଓ ମାଧ୍ୟମରେ କେବେ ଦେଖେଇଛନ୍ କେଁ? ତ ମୁଇଁ ଶେଷ କେ ଭିଡିଓ ମାଧ୍ୟମରେ ଖାଲି ଏତ୍କି କହବାର୍ କେ ଚାହୁଁଛେ, ଯେନ୍ କଲାକାର ମାନକୁ ଆମେ ଏତେ ସପୋର୍ଟ କରିକିନା, ଏତେ ଭଲ୍ ପାଇବା ଦେଇକରି, ଏତେ ବଡ଼ ବଡ଼ କଲାକାର କରେଇ ଦେସୁଁ, ଏତେ ବଡ଼ ବଡ଼ କଲାକାରଟେ ବନେଇ ଦେସୁଁ, ତ ସେଟା କାଣା ଆମେ ଭୁଲ କରସୁଁ? ଆଶା ଥିସି, ଭରସା ଥିସି ସେ କଲାକାର ମାନକର୍ ଉପରେ ଯେ ଦିନେ ନା ଦିନେ ତ ଆମର୍ ଅଞ୍ଚଳର ପରିସ୍ଥିତି, ସମସ୍ୟାକେ ନେଇକରି ତାଙ୍କର୍ ଭିଡିଓ ମାଧ୍ୟମରେ ବନେଇ କରି ପ୍ରଶାସନକେ ଦେଖାବାର୍ ଲାଗି ପ୍ରୟାସ କରବେ। ଯଦି ସେ କଲାକାର ମାନେ ଆମର୍ ସେ ଭରସାକେ ଭାଙ୍ଗି ଦଉଛନ୍ ବେଲେ ସେଟା ଆଉ କାଣା ବୋଲିକରି ଆମେ କହମୁ? ଧନ୍ୟ ଧନ୍ୟ ହେନ୍ତା କଲାକାର ମାନକୁ। ଗୁର୍ଦୁ ଗୁର୍ଦୁ ଜୁହାର, ଜୟ ହିନ୍ଦ।